ମଚା ଉପରେ ବସିଥିବାର କବି ଆଜ୍ଞାମାନେ, ସମକୁ ଜୁହାର କରୁଛେ ଆଜ୍ଞାମାନକୁ। ଆପଣମାନେ ଯେନ୍ ସାମନାଥି ଅଛନ୍, ଯେନ୍‌ମାନେ ମୋର୍ ଠାନୁ ବୟସ ଥୁ ବଡ଼ ବଡ଼ ହେବେ, ସମକୁ ଜୁହାର କରୁଛେଁ। ଯେନ୍‌ମାନେ ମୋର୍ ନୁ ସାନ୍ ସାନ୍ ହେବ, ମତେ ଜୁହାର କରବ। ଆର୍ ଯେନ୍‌ମାନେ ସମାନ ସମାନ ହେମା, କିଛି କରାକୁରି ନାଇଁ ହୋ। ଯେନ୍ ହିସାବେ ଶୀତ୍ ଲାଗୁଛେ, ସଭେ ଶାଲ୍ ସ୍ୱେଟର ଗୁଟେ ଗୁଟେ ପିନ୍ଧିଛନ୍, ଆମକୁ ଟିକେ ଟିକେ ଇଠାନେ ଗରମ ଲାଗୁଛେ। ଏନ୍ତା ହିସାବେ ଯେନ୍‌ମାନେ ଶାଲ୍ ଖଣ୍ଡେ ଖଣ୍ଡେ ଉଢ଼ିଛନ୍, ମୁଇଁ ସେମାନଙ୍କୁ ତାଲି ମାର ବୋଲି ନାଇଁ କହିପାରେ। ଗାଲି ଖାଇବାର ବେଲେ ଶାଲ୍‌କେ ହେଲେ ଫିକିକରି ତାଲି ମାରି ପାରବେ କେଁ ହେଲେ? ଅନ୍ କରି ଶୁନବ ମୋରଟା, କିରିୟା ପକାମି ନାଇଁ ହେଲେ। ଆରେ ପାତ୍‌କେ ସୁନ୍ଦର ପାଏଝଲ୍ ସାରେ ହୋ, ତାର୍ ସାଙ୍ଗେ ଛମ୍ ଛମ୍ ଚାଲି। ଆରେ ପାତ୍‌କେ ସୁନ୍ଦର ପାଏଝଲ୍ ସାରେ ହୋ, ତାର୍ ସାଙ୍ଗେ ଛମ୍ ଛମ୍ ଚାଲି। ଆର୍ ହାତ୍‌କେ ସୁନ୍ଦର ଦାନ ଦକ୍ଷିଣା ଭେଇ, ତାର୍ ସାଙ୍ଗେ ବାଜୁଥିଲେ ତାଲି ହୋ, ତାର୍ ସାଙ୍ଗେ ବାଜୁଥିଲେ ତାଲି, ତାର୍ ସାଙ୍ଗେ ବାଜୁଥିଲେ ତାଲି। ଆରେ ହୁଁ ପଦେ ଯିଏ ଅସତ୍ କହେସି, ସତ୍‌କେ ହସବାର୍ କେଁ ହକ୍ ଅଛେ? ହୁଁ ପଦେ ଯିଏ ଅସତ୍ କହେସି, ସତ୍‌କେ ହସବାର୍ କେଁ ହକ୍ ଅଛେ? ଆର୍ ମା ବୁଆର୍ ଯିଏ ସେବା ନାଇଁ କରେ ହୋ, ମହାପୁରୁକେ ପୂଜା କରବାର୍ କେଁ ହକ୍ ଅଛେ ହୋ? ମହାପୁରୁକେ ପୂଜା କରବାର୍ କେଁ ହକ୍ ଅଛେ? ମହାପୁରୁକେ ପୂଜା କରବାର୍ କେଁ ହକ୍ ଅଛେ? ଯିଏ କାହାରେର୍ କଥା ଶୁନେ ନି, ତାର୍ ନାଁଟା ରାବଣ। ଯିଏ କାହାରେର୍ କଥା ଶୁନେ ନି, ତାର୍ ନାଁଟା ରାବଣ। ଯିଏ ଶୁନସି ହେଲେ ମାନେ ନି, ତାର୍ ନାଁ ଦୁର୍ଯ୍ୟୋଧନ। ଯିଏ ଗୁରୁ ହେଲେ ବି ଅନ୍ୟାୟ କରସି, ତାର୍ ନାଁ ଦ୍ରୋଣାଚାର୍ଯ୍ୟ। ଯେନ୍ ଗୁରୁର୍ କଥା କିହେ ନା ଶୁନଲେ, ହେଟା ଏ ଶୁକ୍ରାଚାର୍ଯ୍ୟ। ଯିଏ ପୁଅର୍ ଦୋଷକେ ଢାପି ବସଲା, ଗାନ୍ଧାରୀ ଏ ହେଟା। ଯିଏ ବହର୍ ଇଜ୍ଜତ ନିଲାମ କରସି, ଧୃତରାଷ୍ଟ୍ର ଏ ସେଟା। ଯିଏ ନାରୀକେ କେଭେ ସମ୍ମାନ ନାଇଁ ଦିଏ, ତାର୍ ନାଁ ମହିଷାସୁର। ଯିଏ ଖାଏସି ଯେନ୍ତି ହଗସି ସେଥି, ସେଟା ଏ ଭସ୍ମାସୁର। ଯିଏ ପ୍ରେମ ପରୀକ୍ଷାଥି ପାସ୍ କରିଗଲେ, ତାକର୍ ନାଁଟା ରାଧା। ଯିଏ ପାସ୍ ହେଇ ବି ଫେଲ୍ ହେଇଗଲେ, ଆନ୍ ତ ସୀତା ମାତା। ଯିଏ ମହାପୁରୁ ହେଇ ବି ମା ବୁଆର୍ ଗାର୍ ଡେଗି ନାଇଁ କରି କାମ, ଆର୍ ସିଂହାସନ ଛାଡ଼ି ବନବାସ ଗଲେ, ତାକର୍ ନାଁଟା ରାମ, ତାକର୍ ନାଁଟା ରାମ, ତାକର୍ ନାଁଟା ରାମ, ତାକର୍ ନାଁଟା ରାମ। ତାର୍ ନାଁ ଚୈତନ, 10 ପଢୁଥିଲା, ଇହାଦେ +2କେ ଗଲାନ। ସେ କାଣା କରିଛେ, ମୁଇଁ ତାର୍ ଉପରେ, ସେ ପରୀକ୍ଷା ଦେଇଥିଲା, 10 କ୍ଲାସ୍ ପରୀକ୍ଷା, ମେଟ୍ରିକ। ସେ କାଣା କରିଛେ ମୁଇଁ କହେମି, ଆପଣମାନଙ୍କର ହେନ୍ତା ତାଲି ଟିକେ ଟିକେ ମାରୁଥିବେ ଯେନ ଭଲ୍ ଲାଗ୍‌ବା। ମୋର୍ ଚୈତନ ପୁତ୍ରା ପଢିଛେ 10, ଆର୍ ପାଠ ଶାଠ ବଏଲେ ପରୀକ୍ଷା ଫସ୍। ମୋର୍ ଚୈତନ ପୁତ୍ରା ପଢିଛେ 10, ପାଠ ଶାଠ ବଏଲେ ପରୀକ୍ଷା ଫସ୍। ଇଂଲିଶ ପରୀକ୍ଷା ଦେଲା, ଆର୍ ଇଂଲିଶ ପରୀକ୍ଷା ଦିନେ ସାହିତ୍ୟ କପିକେ ଚୋର ଚୋର ଲେଖିନେଲା। ମନ୍ ଭିତରେ ରଖଲା ଆସ୍, ବଦିଆ କରଲା ଦେବିନ ଖାସ୍, କରିନେ ମତେ ଗୋ ପାସ୍, ଇହା କୁକୁରା ଦେମି ଗୋ ତତେ, ନେହେଲେ ଯିମି ନାସ୍ ବଏଲା। ମା ଗୋ ମା, ତତେ କୁକୁରା ପଟେ ଦେମି, ମୁଇଁ ଇଂଲିଶ ପରୀକ୍ଷାଥି ସାହିତ୍ୟ ଲେଖି ନେଇଛେଁ, ମତେ ପାସ୍ କରିନେ ବଏଲା। ଆମର୍ ଦେବୀ ବୁରତଲି ଏନ୍, ହାରି ଗୁହାରି ସୁନସି ଅଏନ୍, ଖାଏସି ଛେଲ୍ ଆର୍ କୁକୁରା, ଇଥର ପୂଜା ତୁ ପୁଇଟେ ଦେବା, ମୋର୍ ଚୈତନ ପୁତ୍ରା। ଧନ୍ ଧନ୍ ସେ ଛୁଆ, ଧନ୍ ଧନ୍ ତାର୍ ମା ବୁଆ, ତାଖି ଥିଲା 2 ମାସ୍, ଆର୍ 100 ମାର୍କାନୁ 90 ମାର୍କା ଆନି ମସ୍ତ କରଲା ପାସ୍, ମସ୍ତ କରଲା ପାସ୍, ମସ୍ତ କରଲା ପାସ୍। ପୁରା ପାସ୍ କରିଗଲା। ହଁ, ଇହାଦେ ସିଟି ଟଣାନ କରଲା। ସିଟି ଏନ୍ତା ହେବାର କଥା। ଫୁକା ଫୁସ୍କିଲା ବାଗିର୍ ହେଲା, ମଜା ନା ଲାଗେନି। ବହୁତ ବହୁତ ଧନ୍ୟବାଦ। ପୁରା ସେ ପାସ୍ କରିଗଲା। ପାସ୍ କରିଗଲା କି ସେ ତାର୍ କୁକୁରାକେ ଏଥର ଦେବା। ଲୋକ୍ ବାକ୍ ସବୁ ହେଲେ ଗଦା, କୁକୁରା ମେଲଛା ହେଲେ ବନ୍ଧା, ମୂଲ୍ ହେଲା ବଲି ଦିଆ, ଚୁଟେକେ ପଟେ ଗିରି ପଡୁଛନ୍ ଦେବୀର୍ ରକତ୍ ପିଆ। ଚୈତନ ପୁତ୍ରାର୍ ଆସଲା ପାଲି, ତାର୍ କୁକୁରାକେ ଦେବେ ତ ବଲି। ସେ ତାର୍ କୁକୁରାକେ ବଲି ଦେବେ ସେ ମୋର୍ ପୁତ୍ରାର କୁକୁରାକେ। ଦେଖ, ଧ୍ୟାନ ଦିଅ। ମୋର୍ ଚୈତନ ପୁତ୍ରାର ଆସଲା ପାଲି, ତାର୍ କୁକୁରାକେ ଦେବେ ତ ବଲି, ବଢ଼େଟେ ଭୁସ୍କା ପୁଇ, ଆର୍ ରଗ ରଗା ତେଲ ମୁଡ଼କେ କାଟି, ଦେବୀର ମୁହେଁ ଦେଲେ ଥୁଇ। କେନ୍ତା ହେଲା କେନ୍ତା ନେଇ, ଦେବୀ ବାହାରଲେ ରିସ୍ମି ହେଇ। କେନ୍ତା ହେଲା କେନ୍ତା ନେଇ, ଦେବୀ ବାହାରଲେ ରିସ୍ମି ହେଇ। ଆରେ କାହାର ଇଟା କୁକୁରା ବେଟା, ଟିଞ୍ଚର ବାଗି ରକତ ଲାଗୁଛେ, କିଏ ଆନିଛ ଯେ ପଚରା ବଏଲା ସେ। କାହାର କୁକୁରା ଏ ବୋ ଇଟା ବଏଲା ସେ। ଇ ରକତ ପୁରା ଡୁପ୍ଲିକେଟ ଲାଗୁଛେ ବଏଲା, ଇଟା ରକତ ଠିକ ରକତ ନୁହେଁ ସେ ବଏଲା ସେ ଦେବୀ। ଦେବୀ ବଏଲେ କୁକୁରାକେ ଧୁଅ, ଆର୍ ଧୁଇ କରି ଫେର୍ ମୋର୍ ମୁହେଁ ଥୁଅ। ଦେବୀ ବଏଲେ କୁକୁରାକେ ଧୁଅ, ଧୁଇ କରି ଫେର୍ ମୋର୍ ମୁହେଁ ଥୁଅ, ଚଁ ଚଁ ପିଇମି ରକତ। ପୁଝାରୀ ଯେଇ କୁକୁରା ଧୁଇଲା, ଦେଖୁଛେ ଚୈତନ ଭକତ, କଲା ବିଟ୍ ବିଟ୍ କୁକୁରା ପୁଇ, ଯେନ୍ତା ପୁଝାରୀ ଦେଲା କି ଧୁଇ, ହେଇଗଲା ଧୋବ୍ ଫର୍ ଫର୍। ବାଲ୍ଟିନେ ପେନ୍ କଲିଆ ରଙ୍ଗେ ପରଛା କଲିଆ ସରସର, ହେ କୁକୁରାକେ ମଖେଇଛେ କଲିଆ ରଙ୍ଗ, ଦିଶୁଛେ ଯେନ୍ତା ଦେଶୀର ଢଙ୍ଗ, ଆନିଛେ ଚୈତନ ପୁତ୍ରା, ହେଟା ଗଞ୍ଜା ନୁହେଁ ସେ କି ପୁଇ ନୁହେଁ ସେ, ଆଏ ତ ବଏଲର କୁକୁରା, ଆଏ ତ ବଏଲର କୁକୁରା, ଆଏ ତ ବଏଲର କୁକୁରା, ଆଏ ତ ବଏଲର କୁକୁରା। ଭୁଇ ଆଜ୍ଞାକର ଆଦେଶ ଅଛେ, କବିତାଟେ ପଢ଼ମା। କବିତା ଏନ୍ତା କରଲେ କେନ୍ତା ହେତା। ଆପଣମାନଙ୍କର ତାଲିଟେ ହଉ, ମୂଲ କର୍ମା କବିତା ଆଉ ଗୁଟେ, ଶେଷ କବିତାଟେ କହେମା। ପହେଲା ପର୍ଯ୍ୟାୟ ଫେର୍ ହେଲେ ଦେଖମା, ସମିଆ ନେଲେ ଜହନେ ହୁଏ। ଯଦି ନେତା ମାଗି ଆସଲେ ଭୋଟ, ବାଣ୍ଟି ନେବା କେତନି କେତେ ନୋଟ। ଯଦି ନେତା ମାଗି ଆସଲେ ଭୋଟ, ବାଣ୍ଟି ନେବା କେତନି କେତେ ନୋଟ। ମଦ ପେନ୍ ସାଙ୍ଗେ ହେବା ଭୁଜି ଭାତି, ହାରୁ ହାରୁ ଜିତବା ରାତାରାତି। ଭୋଟ ମାଗି ନେବା ରୁଙ୍ଗି ରୁଙ୍ଗି, ଆର୍ 5 ବରଷ ତକ୍ ନେ ଦେଖେ ଡୁଙ୍ଗି। ଇଥର ପଏସା ନେ ଚିନ୍ତା, ଇଥର ପଏସା ନେ ଚିନ୍ତା, ନିଜର ଜିଭ୍‌କେ ନିଜେ ନେ କାଟତା, ଆରେ ନିଶ୍ଚୟ ନେତାର ପସ୍ତା ଚେତା। ଏନ୍ତା କରଲେ କେନ୍ତା ହେତା ହୋ, ଏନ୍ତା କରଲେ କେନ୍ତା ହେତା, ଏନ୍ତା କରଲେ କେନ୍ତା ହେତା। ଇ ଦେଶର ଶାସନ ଗଣତନ୍ତ୍ର ଶାସନ, ରଜାର ଗାଦିଟା ପରଜାର ଆସନ, ହେଲେ ପରଜା ଇଠାନେ ଯାହା କହେ, ପରଜାର କଥା ଗୁଠେ ନା ଲହେ। ଯାହା କହେବେ ମନ୍ତ୍ରୀର ଗାର, ମନ୍ତ୍ରୀର ଗାର ଯେନ୍ଟା କହେବେ ଗାର, କିହେକେ କିହେ କରି ନା ପାରନ୍ ପାର। ଇ ଶାସନକେ ଯଦି ରାବଣ ରାଜ ବଲତା, ଏନ୍ତା କରଲେ କେନ୍ତା ହେତା ହୋ, ଏନ୍ତା କରଲେ କେନ୍ତା ହେତା। ଆଜକାଲ ବିହା ବରପନ୍ଥୀ ବିହା କେନ୍ତା ହେବାର କଥା। ଆରେ ଡକା ହେତା ଗୁଟେ ସ୍ୱୟଂବର ସଭା, ଟୁକେଲ ବାଛତା ବର ଦବା ଦବା, ଯେନ୍ତା ରାମ ଜିତିଥିଲେ ମୈଥିଲି, ଅର୍ଜୁନ ଜିତିଥିଲେ ପାଞ୍ଚାଲି। ପିଲାମାନେ ଦେତେ ଦୁଇଟା ପରୀକ୍ଷା, ଗୁଟେ ନିଶାର ଉପରେ, ଗୁଟେ ଯୌତୁକ ଶିକ୍ଷା। ମେଟି ଯାତା ସବୁ ଯୌତୁକ ଚିନ୍ତା, ଯୌତୁକର ଲାଗି ଝିଟେ କେଭେ ନା ମରତା, ଇ ଯୌତୁକ ବିନା ଯଦି ବିହାଟେ ହେତା। ଏନ୍ତା କରଲେ କେନ୍ତା ହେତା ହୋ, ଏନ୍ତା କରଲେ କେନ୍ତା ହେତା, ଏନ୍ତା କରଲେ କେନ୍ତା ହେତା। ଭଲ୍ ହେତା ନାଇଁ? ବଢ଼ିଆ। ଆଜକାଲ ଯେହିଁ ଦେଖବ ଯାତ୍ରା, ଯାତ୍ରାନୁ ଅସୁର ଗୁଟେ ସିଓର ବାହାରିଥିବା। କେନୁ ରାବଣ ବାହାରିଥିବା, କେନୁ କଂସ ବାହାରିଥିବା, କେନୁ ଜଲନ୍ଧର ବାହାରିଥିବା, ଆର୍ ବି ବଡ଼ ବଡ଼ ଅସୁର ମାନେ ବାହାରୁଛନ୍। କବିତାକେ ଧ୍ୟାନ ଦେବେ। ଆରେ 12 ମାସେ ଆମର 13ଟା ପରବ, ଉଛ ବୁଧା ତୁ କେତନି ଦରବ। 12 ମାସେ ଆମର 13ଟା ପରବ, ଉଛ ବୁଧା ତୁ କେତନି ଦରବ। ଯାତ୍ରା ତୁ ବାହାରସନ୍ ରାବଣ କଂସ, 10 ଦିନ ଯାକ ବୁଲସନ୍ ଅସୁର ବଂଶ। ଇ ଯୁଗେ ରାବଣର ନାଇନ ଅଭାବ, ଅଭାବ ନାଇନ ସେ ରାବଣ ସ୍ୱଭାବ। ରାବଣ ନାଇଁ ହୋ ରାମ ବୁଲତା, ଧୁଇଲ ପେଇଁ ପଥର ଅହଲ୍ୟା ହେତା। ଇ ରାବଣ ମାନକୁ ଯଦି ମୁରକୁଟି ନେତା, ଏନ୍ତା କରଲେ କେନ୍ତା ହେତା ହୋ, ଏନ୍ତା କରଲେ କେନ୍ତା ହେତା, ଏନ୍ତା କରଲେ କେନ୍ତା ହେତା। ଆରେ ଗାଲି ନେ ଦେବ ପଶୁ ପଶୁ ବୋଲି, ବଲଦ ବୋଲି, ପଶୁର ସାଙ୍ଗେ ଆମେ ନାଇଁ ହଉ ତୁଲ। ପଶୁ ତ ଭାବ ବିଶ୍ୱାସର ମୂଲ, ପଶୁକେ ତ ଭଗବାନ, ପଶୁକେ ତ ମହାପ୍ରଭୁ ବନାସି ବାହାନ। ପଶୁ ଠାନୁ ମନୁଷ ଏ ତ ମହାନ, ମନୁଷ ଠାନୁ ପଶୁ ଏ ତ ମହାନ। ଭଗବାନ ମତେ ପଶୁଟେ କରତା, ମୋର୍ ପିଠକେ ଆସନଟେ ବନାତା, ଇ ମନୁଷ ଜୀବନକେ ସେହ୍ଲାରତା। ଏନ୍ତା କରଲେ କେନ୍ତା ହେତା ହୋ, ଏନ୍ତା କରଲେ କେନ୍ତା ହେତା, ଏନ୍ତା କରଲେ କେନ୍ତା ହେତା। ରହୁଛେଁ, ଜୁହାର। ସମସ୍ତଙ୍କୁ ମୋର୍ ଜୁହାର। ମୋର୍ ନାଁ ରୁନା। ଆମର୍ ଇ ଚ୍ୟାନେଲକେ ଲାଇକ୍ କରବେ, ସବସ୍କ୍ରାଇବ କରବେ, ଆଉ ଗୁଟେ କଥା ଶୁନୁନ୍, ସେୟାର କରବାର ବିଲକୁଲ ନାଇଁ ଭୁଲବେ, କମେଣ୍ଟ ବି କରବେ।